ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଫେର୍ ଗୁଟେ ଛୋଟି ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଆଜି ହଉଛେ ଗୁରୁବାର ଆରୁ ସକାଲୁ ଟାଇମ୍ ବିଲକୁଲ ବି ନାଇଁ ମିଲବାର୍। ସୁଦଶା ବ୍ରତ କରମି ବୋଲିଥିନି, ଲେକିନ୍ କିଛି ଲୋକ୍ କହିଲେ ଭଲ୍ ନାଇଁ ସେ ବୋଲି, ପୁରା ସଭେ ହିଁ କହିଲେ ଭଲ୍ ନାଇଁ ସେ ବୋଲିକରି। ତ ଫିର୍ ଲୋକର୍ କଥାକେ ପଛ୍ କରି କରି କରବାଟା ଠିକ୍ ନାଇଁ ସେ ବୋଲିକରି ନାଇଁ କରି। ତ ସବୁ କାମ୍ କବାର୍ ସରାନି, ଚାହା ପତର୍ ସବୁ ପିଇ ସାରଲୁ ନା, ଭାତ ଟିକେ ବସେଇ ଦେଇଛେଁ। ଭାବଲି ଏବେ ଟିକେ ଭିଡ଼ିଓ ଷ୍ଟାର୍ଟ କରସି। ଆର୍ ଏବେ ଟାଇମ୍ 10 ଏନ୍ତା ହଉଛେ, ଭିଡ଼ିଓ ପୋଷ୍ଟ ମାନେ ସବୁ ସାରି ଦେଇଛେଁ। ତ ଭିଡ଼ିଓ ଷ୍ଟାର୍ଟ ଏବେ କନି। ଯେତେବେଲେ ଭିଡ଼ିଓ ଟିକେ ଷ୍ଟାର୍ଟ କରସି ମାନେ ହି ବର୍ଷା ଟିକେ ଝିପିର୍ ଝିପିର୍ ଧରି ବସଲାନା। ଆରୁ ଆଜି ଯିବାର ଥିଲା ଆମର୍ ଗାଁ, ଯିମୁ ବୋଲି ଭାବିଥିଲୁ, ଲେକିନ୍ ବର୍ଷା ପାଗ ଲାଗି ଦେଖୁଛୁଁ, ପାଖର୍ ଗାଁ ତ ନାଇଁ ସେ ଯେ ଭୁଁ କରି ପଲେଇ ଯିବ, ଭୁଁ କରି ପଲେଇ ଆସିବ ନାଇଁ ଗାଁ। ଯଦି ପାଗ କ୍ଲିୟର୍ କରବା ବେଲେ ଯିମା, ନାଇଁ ହେଲେ ତ ନାଇଁ ଯାଉଁ। ତ ଏବେ ମୁଇଁ ଯାଉଛେଁ ଆମର୍ ନନୀ ଘର୍ କପା ବାରିକେ ମାଖନ୍ ଡାଲୁଥିଲି କଇଁଚି ଗୋଟେ ଧରିକରି। ତ ଚାଲନ୍ ଫିର୍ ଯିମା। ହଁ, କିନ୍ଦରୁଛି ବି ନାଇଁ। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୋଟେ ଲାଇକ୍ କରବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥିବ। ଆଜି ଏନ୍ତା ଲାଗୁଛେ ଯେ ଆମର୍ ଯେନ୍ ସାମ୍ନା ବାଟର୍ ଖାଲି ରେଗଟା ଦୁଇ ଚାରିଟାକେ ଛାଡ଼ି ଗଲେ, ବାକି ଭିତର ଭିତର ତୁଲି ପକଉଛନ୍ କେଁ ଲାଗୁଛେ। ଆଏଜ୍ କିନି ମତେ ଚାର୍ ପାଞ୍ଚଟା ଦିଶୁଛେ ନା, ହେଦିନ ସାତଟା କି ଆଠଟା ଏନ୍ତା ଗୋଟେ ମୁଇଁ ଭିଡ଼ିଓରେ କହିଥିଲି, ହାଁ, ମତେ ସୋର୍ ଅଛି। କମଲା ତ ସରିଗଲା, ଟୋଟାଲି ନାଇଁ ନା। ଆର୍ ଲାଇଟ୍ କନ୍ଦା ଉପରଟା, ଲାଇଟ୍ କନ୍ଦା ବି ଗୁଟେ ଯୁଡ଼େ ଅଛି। ଲାଇଟ୍ କନ୍ଦା ବୋଲି ପଚରୁଥିଲେ ମତେ, ଘାଏ ଦେଖେଇଦେସି ତାର୍ ପତର୍ ଆରୁ ତାର୍ ଫଲ୍, ଆରୁ ଏତେ ବଡ଼ ବଡ଼ ହେସି, ବାକି କାଁ କରବ, କିଏ ଗୋଟେ ତୁଲି ନି ଗଲା ନା। ନାଇଁ ନା, ତାର ଇ କଲ୍ କଲ୍ ହଉଥିଲା ସକାଲେ। ଯେନ୍ ଦେଖୁଛନ୍, ଇଟା ହଉଛେ ଲାଇଟ୍ କନ୍ଦାର ପତର୍। ଆର୍ ଇଟା କିନି ଏନ୍ତା ଡିର୍ ଲମସି, ଏନ୍ତା ଡିର୍। ଆର୍ ଇଟା କିନି ଡିର୍ ଆମର୍ ଯାଇଛେ ଇ ଗଛ୍‌କେ। ଇଟା ହଉଛେ ସେ ଆମ୍ ଗଛ୍, ତ ଇ ଉପରେ ହିଁ ଅଛି। ଆଏଜ୍ କିନି କଲ୍ କଲ୍ ହଉଥିଲେ ଯେ ସବୁ ଲାଇଟ୍ କନ୍ଦାକେ କିଏ ଗୋଟେ ତୁଲି ପକାଲା ବୋଲିକରି। ତ ମୁଇଁ ନାଇଁ ଜାନେ ରେ ବୁଆ, ମତେ କିଛି କହ ନାଇଁ ବେନି। ତ ଲାଇଟ୍ କନ୍ଦା ମତେ ଦିଶୁଛେ ନାଇଁ, ଗୁଟେ ଖଣେ ଯଦି ଅଛି ବେଲେ ମୁଇଁ ଦେଖିଦେମି। ତ ଗୁଟେ ବି ନାଇଁ ନା ରେ। ସତ୍‌କେ ସତ୍ ସବ୍ ସିରସିରା କରିଦେଇଛନ୍। ଏତ୍‌କି ଭିତରର୍ ଘରଟା ଯଦି ଗୁଟେ ଉନା ହେଇଯାଉଛେ ବେଲେ ବାଟ୍ ତରାତି ହେଲେ ମିଲସି କାଁ କହ? ଏଦି ଇଟା ମାନେ ଗୁଟେ ହିଁ ମିଲିଛେ, ଛୋଟ୍‌ଟାକେ ଯେ ମୂଷା ନି ଖାଇବାର, ବଡ଼ଟାକେ ଖାଇତା କେଁ, ଏନ୍ତା ଦିଶସି। ଏଡ଼େ ବଡ଼ ଡିର୍ ତି ଗୁଟେ ନାଇଁ ନା। ବୋଲି ଦୋଷ୍ କିନି ଆମେ ଜଗାବାର୍ ଲୋକର୍। କାଏଁଥିର୍ ଲାଗି ଜାନିଛ? ଆମେ ଆମର୍ ଏରିଆ ଭିତରେ ନାଇଁ ଜଗେଇକରି ଆମେ ସିଆଁତ୍ ଜଗାସୁଁ, ମାନେ ଯେନ୍ଟା କି ଦୁଇ ଘରର୍ ସିଆଁତ୍ ଥିସି, ସେତି ଜଗାସୁଁ। ତ ସେତି ତ ଲୋକ୍ ନେବେ ଏକା, ଛାଡ଼ବେ କେଁ କହ? ଆମର୍ ଏରିଆ ଭିତରେ ଜଗାତୁ ବେଲେ ସିନା ନା। ଦେଖୁଛେଁ ମୁଇଁ, ଯାଏସି। ପରୁ ଇ ଉପରେ ନା କେତେଟା ଲାଗିଥିଲା, ଇଥର ପତା ନାଇଁ ଦିଶୁଛି କି ନାଇଁ ଯିବି। ବାକି ସେ ଛେଲ୍ କାନ୍ଦି କନ୍ଦା ଦିଶୁଛି, ଯେନ୍ଟା କି ଭଲ୍ ନାଇଁ ଲାଗେ ଖାଇବାର୍ କେ। ତ ବେମାର୍ ହେଲା ଲୋକ୍ ଖାଇସନ୍, ଯେନ୍ଟା ଗରମି ହେଲା ଲୋକ୍, ଯେନ୍ ମନକେ ଗରମ ବେଶୀ ହଉଥିସି କିନି, ସେମାନେ ଖାଇଲେ ତାକର୍ ଦେହ ଥଣ୍ଡା ରହେସି। ଯେନ୍ଟା ଆପଣମାନକୁ ଦେଖାନି, ସେଟା କହେସନ୍ ଲାଇଟ୍ କନ୍ଦା, ଇଟା କହେସନ୍ ଛେଲ୍ କାନ୍ଦି କନ୍ଦା। ଇଟା ବି ହେନ୍ତା ଡିର୍ ଆର୍ ହେଟା ବି ହେନ୍ତା ଡିର୍। ଦୁଇଟା ଫଲ୍ ଅଲଗା ଅଲଗା ସାଇଜର ଥିସି, ଅଲଗା ଅଲଗା ଡିଜାଇନର ଥିସି, ଦୁଇଟାର ସ୍ୱାଦ୍ ଅଲଗା ଅଲଗା ଥିସି। ଆରୁ ଦୁଇଟା କିନି ଗରମ ଲାଗି, ଗରମକେ ଥଣ୍ଡା କରବାର୍ ଲାଗି, ମାନେ ଯାହାର ଦେହ ଗରମ ଥିସି, ତାହାକେ ଥଣ୍ଡା କରବାର୍ ଲାଗି ଏଟା ଖାଇ ଯାଏସନ୍। ତାପରେ ଆସ୍ନି ଅମୃତମଡ଼ା ଗଛ୍, ଆର୍ ଇ ଦୁଇଟା ଗଛ୍ ଏଖା ଫଲତି ଗଛ୍ ଏ, ଗୁଟେ ଗୁଟେ ଫୁଲ୍ ଫୁଟିଛେ, ଗୁଟେ ଫଲ୍ ବି ଧରିଛେ। ଇଟା ଆଇସି ଆମର୍ ଏରିଆ ଭିତରେ, ତ ଇଟାର ଫଲ୍ କିଏ ଖାଏବା? ଇଟା ଖାଏମୁ ଆମେ। ତ ଇଟା ଆସି ସାରିଛେ ଆମେ ନନୀ ଘର୍ ବାଏର୍‌କେ, ତ ଦେଖି ପାରୁଥିବ। ଆରୁ ଇନ ମାଖନ୍ ଡାଲ୍ ମୁଇଁ ତୁଲୁଛେଁ, ଯେନ କି କଦ୍ଦୁ ନାଇଁ ଫଲସି କି ମାଖନ୍ ଫଲସି, ଏଇଟା। ମାଖନ୍ ତ ଫଲବାର୍ ନାଇଁ, ଲେକିନ୍ ଇନ ଡାଲ୍ ଆମେ ତୁଲି ତୁଲି କରି ଖାଏସୁଁ। ନାଇଁ ପଚରାଲେ ମୁଇଁ କାହାରଟା ବି ନାଇଁ ଛିଏଁ। ତ ନନୀର୍ ମା ମତେ କହେଲେ, "ଯା ହେନୁ ଡାଲ୍ ତୁଲି ଆନବୁ, ରାନ୍ଧବୁ ହେଲେ" ବୋଲିକରି, ତ ତାପରେ ମୁଇଁ ଯାଇକରି ଆସ୍‌ନି। ଏନ ମାଖନ୍ ଡାଲ୍ ଦୁରା ବାଗି ତୁଲି ପକଉଛେଁ, ଯେନ୍ଟା କଇଁଲି କଇଁଲି ଅଛି, ଚାର୍ ପାଞ୍ଚଟା ପତର୍ ହେଇଗଲେ ଆମ ଘରକେ ହେଇଯିବା, କାରଣ ଆମେ ଦୁଇଟା ଜନ୍ତୁ ଖାଇସୁଁ, ଆର୍ ଦୁଇଟା ତ ନାଇଁ ଖାନ୍। ତ ଇଟା ମୁଡ଼ା ଦେଖ, ଫୁଲ୍ ଖୁଚି ହେଇଛେ। ତ ଇଟା ହଉଛେ ଆମ ନନୀ ଘର୍ କପା ବେର୍, ପୁରା କେତେ କେତେ ଡେଙ୍ଗ୍ ହେଇଛେ। ଆସ୍‌ଲା ପରେ ବାଛି ବୁଛା ଦେନି ଆର୍ ଛୋଟ୍ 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 କରି ଚୁନ୍ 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 କରି କାଟିଦେନି। ଆରୁ ଇମାନଙ୍କର ତ ସ୍କୁଲ ଛୁଟି ହେଇଛେ, ସେଥିର୍ ଲାଗି କିନି ଆଲୁ ଟିକେ ଭାଜିଦେନି। ଆଜ୍ ଯଦି କିନି ଗୁରୁବାର ଯଦି ନାଇଁ ହେଇଥିତା ବେଲେ କିନି ଅଣ୍ଡା ଟିକେ ବି ଭାଜିଥିତୁଁ, ଲେକିନ୍ ଆଜି ଗୁରୁବାର ହେଇଗଲା ବୋଲିକରି ଆଲୁ ଟିକେ ଭାଜିଦେନୁ। ଆର୍ ଆଲୁରୁ ବେଷ୍ଟ କିଛି ବି ନାଇଁ ଲାଗେ। ଆର୍ ମୋର୍ ଦୁଇଟାକେ ଆଲୁ ଭଜା ବେଶୀ ପସନ୍ଦ। ମସଲା, ନୁନ୍, ହଲ୍ଦି ଦେଇକରି କିନି ଇଟାକେ ଭାଜି ଭୁଜା ଦେମି ଆରୁ ଲାଲ୍ କରି, ଯେନ୍ତା କି ସିଝି ଯିବା। ଆର୍ ଇ ଛୋଟ୍ ଛୋଟ୍ ଆଲୁ ଟିକେ କେନ୍ତା ହେଲା ଯେ ନାଇଁ ସିଝବାର୍। ତ ଇନ ସରଲା ମୋର୍ ଆଲୁ ଭଜା, ଢାବି ଢାବି କରି ବି ଭାଜୁଛେଁ, ଫିର୍ ବି ଟିକେ ନାଇଁ ସିଝଲା ବଲେ ତ। ଆର୍ ଗୁଟେ କଢ଼େଇ ବି ଅଛେ, ହେନ୍ତା ନାଇଁ ସେ ଯେ ନାଇଁ ନା ବୋଲିକରି ଲୁହାର କଢ଼େଇ ଦୁଇଟା ବି ଅଛେ, ଆର୍ ଫୁଲ୍ କଢ଼େଇ ଆର୍ ଗୁଟେ ବି ଅଛେ, ଆର୍ ଏନ୍ତା କଢ଼େଇ ଅଛେ, ଚାରିଟା ବାଗି ଅଛେ, ଲେକିନ୍ ମୁଇଁ ନାଇଁ ବାହାର୍ କରବାର୍ ସେଟା ମାନକେ। ଦୁଇଟା କଢ଼େଇ ବାହାର୍ କରିଛେଁ, ତ ଗୁଟେ କଢ଼େଇରେ ଅଛେ ଗୁଡ଼୍, ଯେନ୍ଟା କି ତରଲାଲା ସାଙ୍ଗେ ରଖିଦେଇଛେଁ, ଆର୍ ଗୁଟେ ଥି ଅଛେ ଆଲୁ ଭାଜୁଛେଁ। ତ ଆଲୁ ଭଜାକେ କାଢ଼ିଦେମି ଆର୍ ତାର୍ ପରେ ଯାଇକରି ସେନ ମାଖନ୍ଟା ରାନ୍ଧମି। ସେ ଗୁଡ଼୍କେ ଆର୍ ନାଇଁ ରଖବାର୍ ନା, ହେ କଢ଼େଇ ସାଙ୍ଗେ ଥାଉ, କାଣା ଗୁଟେ କେନ୍ ଦିନ ବନାମି ବେଲେ ବୋଲିକରି ହେ କଢ଼େଇ ସାଙ୍ଗେ ରଖିଦେଇଛେଁ ଢାକି ଢୁକା କରି ବଲେ ତ। ତାପରେ ଇନ ଆଲୁକେ ଭଲସେ କରି ଢାକି ଢାକି କରି ଭାଜିଦେନି। ପାତିଆରେ କୁବକିଲେ କିନି ସିଝିଛେ ବାଗି ଲାଗୁଛେ, ଲେକିନ୍ କିନି ସେଟା ନେଇ ସିଝବାର୍, ଜାନୁଛ। ଏଇ ଛୋଟ୍ ଛୋଟ୍ ଆଲୁ କେନ୍ତା ହେଲା ଯେ ନେଇ ସିଝବାର୍। ସିଝେଇ କରି ରାନ୍ଧବ ବେଲେ ତ ଠିକ୍ ଅଛେ, ଆର୍ ଯଦି ଭାଜି କରି ରାନ୍ଧମି ବେଲେ କିନି ତମକେ ମିଲେ ବି ନାଇଁ, ଜାନିଛ। ଖାଇବାର୍ ଲାଗି ବି ନାଇଁ ମିଲେ, ବାକି ଆର୍ କାଣା ତାହେଲେ ଚେରେ ଖାଇଦେବା କେଁ। ତାରପରେ ଇନ ସରଲା, ସରଲା ପରେ ଇନ ତେଲ୍ ଟିକେ ଦେଇଦେନି, ତାପରେ ହେଣୁଆ ଟିକେ ଭାଜିଦେନି। ହେଣୁଆ ଦେଇକରି ରାନ୍ଧିଲେ କିନି ଭଲ୍ ଲାଗ୍ସି। ଆରୁ ମୁଇଁ କିନି ଆଗ ମାଖନ୍ ଡାଲି ନାଇଁ ଖାଉଥିନି, ଭିଡିଓରେ ବି ମୁଇଁ କହିଛେଁ ମତେ ପେଚ୍ କରସି, ମତେ ଭଲ୍ ନାଇଁ ଲାଗେ ବୋଲିକରି, ଲେକିନ୍ ହଣୁଆ ଟିକେ ଦେଇକରି ରାନ୍ଧିଲେ କିନି ଭଲ୍ ଲାଗ୍ସି। ଇଟା ହେଦିନ ହଣୁଆ ଟିକେ ଥିଲା ତ ଇନ ମିକ୍ସ କରି ଦଉଛେଁ। ଆର୍ ମତେ କିନି ଭଲ୍ ଲାଗ୍ସି ଏନ୍ତା, ବେଶୀ ତ ନାଇଁ ଖାଏ ମାଖନ୍ ଡାଲ୍, ଆରୁ ମୁଇଁ ବେଶୀ କରି କିଛି ବି ଶାଗ୍ ତୁନ୍ ନାଇଁ ଖାଉଥିଲି, ଇନକେ ଆସ୍ଲା ପରେ ହିଁ ଖାଏସି। ଆର୍ କାଁ କରବ କହ, ଯେତେବେଲେ ନାଇଁ ମିଲଲେ ସେତେବେଲେ ପରେ गधे को भी बाप बनाना पड़ता है, ନାଇଁ ବୋଲସନ୍ କେଁ, ହେନ୍ତା ବାଗି କଥା ହେ। ଯେତେବେଲେ ନାଇଁ ମିଲଲେ ଯାହା ଗୁଟେ ମିଲଲେ ବି ଖାଇଦେବାର୍ କଥା ହେ ବାଗି ଲାଗ୍ସି। ତ ସେଥିର୍ ଲାଗି ଇଟା ଟିକେ ହଣୁଆ ହୁଣି ଟିକେ ଦେଇକରି ରାନ୍ଧସି। ହେଦିନ କିନି ପିଆଜ୍ ଆରୁ ପାତଲ୍ଘଣ୍ଟା ଦେଇକରି ରାନ୍ଧିଲି। ତ ଆଜ୍ କିନି ପଚରାନି ନନୀର୍ ମା'କେ, ମୁଇଁ ଇଟା ବରଷ୍ ମୁଡ଼େ ଥରେ ଅଧେ ହିଁ ରାନ୍ଧସି। ତ ନନୀର୍ ମା'କେ ପଚରାନି ଯେ ଶୁଖା ମିର୍ଚା ତିନି ଚାରିଟା ଦେଇଦେବୁ ଆରୁ ସେଟା ମାନେ ଭାଜି ଦେବୁ। ଭାଜି ସାରଲା ପରେ କିନି ଯେନ୍ ଶାଗ୍ ବି ଥିବା ସେ ଶାଗ୍କେ ଦେଇଦେବୁ, ତାପରେ ସେନ ନୁନ୍ ଲଗେଇଦେବୁ, ଆର୍ ଯେତେବେଲେ ଶାଗ୍ ହେଇ ସାରବା ତାପରେ ହଣୁଆକେ ଲଗାବୁ ବୋଇଲେ। ତ ହେନ୍ତା ରାନ୍ଧୁଛେଁ, ନାଇଁ ହେଲେ କିନି ମୁଇଁ ନାଇଁ ଜାନେ ରାନ୍ଧି। ଆର୍ ଏକ୍ଚୁଆଲି ମୁଇଁ କିଛି ଶାଗ୍ ଖାଉ ନାଇଁ ଥିଲି ବେଲକେ କିନି ପ୍ରାୟ ବହୁତଟେ ଶାଗ୍ କିନି ମୁଇଁ ରାନ୍ଧି ନାଇଁ ଜାନେ। ଶାଗ୍ କାଣା, ମୁଇଁ ସବୁ ତରକାରୀ ଭଜା ମୁଇଁ ବହୁତଟେ ଜିନିଷ୍ ବାଛି ବାଛି ଖାଉଥିଲି, ହେଥିର୍ ଲାଗି ତ ନାକେ ସୁଗନା ବେଟୁଥିନି। ଆର୍ ଇନେ କିନି ହେନ୍ତା ସବୁ ଜିନିଷ୍କେ ଖାଏସି ବୋଲିକରି ଟିକେ ଦିହେଁ ପେନ୍ତି ଲାଗୁଛେ ମତେ, ହେନ୍ତା ଲାଗ୍ସି ବୋଲେ ତ। ଦେବ୍ ଯେନ୍ତା ଏବେ ସୁଗନା ନାଇଁ ବେଟୁଛନ୍ କେଁ, କେଁଥିର୍ ଲାଗି ସୁଗନା ବେଟୁଛନ୍ ଜାନିଛ? ହେମାନେ କିନି ଶାଗ୍କେ ଟିକି ଟିକି କରି ଖାଏସନ୍, ଆରୁ ସେ କୁକୁଡ଼ା ମାଂସ ହେଲେ ଟିକେ ଖାଏବେ, ଆରୁ ବାକି ସବୁ ହେଲେ କିନି ଟିକି ଟିକି କରି ଖାଏସନ୍। ଆରୁ ଇଟା ନାଇଁ ଖାଏ, ହେଟା ନାଇଁ ଖାଏ, ଇଟା ନିକେ ନାଇଁ ଖାଏ, ସେଟା ନିକେ ନାଇଁ ଖାଏ, ନାକ୍ ଚକେଇ ଚକେଇ ବେଶୀ ନାଇଁ ଖାଏସନ୍ କେଁ, ହେଥିର୍ ଲାଗି ହେମାନେ ହେନ୍ତା ହଉଛନ୍। ଆରୁ ମୁଇଁ ଯାହା ଯେନ୍ ଲୁକେ ଯେନ୍ତା ଦିଶୁଥାଉ, ଜାଣା ହେଇଥାଉ, ଖାଇବାର୍ ଅଛେ ମତଲବ୍ ଖାଇବାର୍ ଅଛେ, ମୁଇଁ ଗୁଟେ ହେଇ ପ୍ରକାରର୍ ଲୋକଟେ। ତ ହେଥିର୍ ଲାଗି ଏବେ ଦିହେଁ ପେନ୍ ଟିକେ ବେଟୁଛେଁ, ନାଇଁ ହେଲେ ସେତେବେଲେ ତ ଦୁଇଟା ଛୁଆ ହେଲା ପରେ ବି କଣ୍ଟା ବାଗି ହେଇଥିନି। ଆର୍ ସେଟାକେ ସ୍ଲିମ୍ ଫିଗର୍ ବି କହେସନ୍ ବଲେ ତ, ହେନ୍ତା ନାଇଁ ସେ। ଆର୍ ଏବେ ଦିହେଁ ଯେତେବେଲେ ହେଲି ହେତେବେଲକେ ଶୁଖବାର୍ ଲାଗି ଚେଷ୍ଟା କରୁଛେଁ। ରନ୍ଧା ବଢ଼ା ତ ସାରିଦେଲି, ଯେନ୍ତା ମୁଇଁ ଘର୍ ଭିତରକେ ଆସିଛେଁ, ପହେଲା ତ ମୁଇଁ ବେଡସିଟ୍କେ ଫାପରିଲି, ଫାପରି ସାରଲାକେ ବନ୍ଧା ଚତରା ଟିକେ କରି ଦଉଛେଁ। ହେନ୍ତା ନାଇଁ ସେ ଯେ ମୁଇଁ ସକାଲୁ ସକାଲୁ ନାଇଁ ଉଜାହେଁ, ଫେର୍ ବି କିନି ଆମର୍ ଘରର୍ ଛୁଆମାନେ ସବୁ ଛୁଟିରେ ଅଛନ୍, ତ ସଭେ ଆସିକରି ଏଖା ପଲଙ୍କରେ ନାଟ୍ କରୁଛନ୍, ତ ନାଟ୍ କରୁଛନ୍ ବେଲକେ ତ ସେ ଜାଗାକେ ସଫା କରବାର୍ ଲାଗି ପଡ଼ବା ଏଖା। ଭିଡିଓ ଷ୍ଟାର୍ଟ କରବାର୍ ଆଗରୁ କିନି ମୁଇଁ ପଲଙ୍କକେ ସଫା ସୁତରା କରିଦେଇଥିନା, ବେଡସିଟ୍ ଉଛାବାଟା ହେଲେ ସିନା ଭିଡିଓରେ ଟିକେ ବେଡସିଟ୍ ଉଛେଛେଁ ଏନ୍ତା ଖ ବୋଲିକରି ଷ୍ଟାଇଲ୍ ମାରି ପକେଇଥିତି, ଲେକିନ୍ କାଁ କରବ କହ, ବେଡସିଟ୍ ତ ଉଛାବାର୍ ନାଇଁ ନା, ଏଟା ଖାଲି ଫାପରି ଦେନି କପଡ଼ା ଦେଇକରି। ତ ତାପରେ ମୋର୍ ପୁରନା ଖାନା ଖଜାନା ନାଇଁ, କପଡ଼ା ଖଜାନାକେ ବାହାର୍ କରି ପକାନି। କପଡ଼ା ଖଜାନାକେ ବାହାର୍ କରିଛେଁ ଯେତେବେଲକେ ସେ ଭିତରୁ କାଣା କାଣା ବାହାରିବା ସବୁ ମୁଇଁ ବାହାର୍ କରୁଛେଁ। ଆରୁ ସେନୁ ମୁଇଁ ସିଲାମି କପଡ଼ା ଲତା, ଡ୍ରେସ୍, ପ୍ୟାଣ୍ଟ, ସାର୍ଟ, ବ୍ଲାଉଜ୍, ସାୟା, କାଣା କାଣା ସିଲାମି ଯେ ମୁଇଁ ବି ନି ଜାନେ, ଆପଣମାନେ ଜାନିଛନ୍। ତ ଇ ଯେନ୍ ଶାଢ଼ୀ ମାନେ କିନି ଇଟା ହଉଛେ ଅଂଶିକା ଯେତେବେଲେ 6-8 ମାସ୍ର ଥିଲା ସେତେବେଲେ ଶାଢ଼ୀ ମାନେ, ଆର୍ ସେତେବେଲେ ମୁଇଁ ଶାଢ଼ୀ ପିନ୍ଧୁଥିଲି। ତ ସେ ଶାଢ଼ୀ କିନି କଟନ୍ ଶାଢ଼ୀ ମତେ ଭଲ୍ ନାଇଁ ଲାଗେ, ଆର୍ ହେଥିର୍ ଲାଗି ମୁଇଁ ରଖିଦେଲି ଯେତେବେଲେ ମୁଇଁ ଡ୍ରେସ୍ ପିନ୍ଧି ଜାନ୍ଲି। ତ କାଏଁଥିର୍ ଲାଗି ଜାନିଛ କିନି, ଯେତେବେଲକେ କିନି ମୁଇଁ ଶାଢ଼ୀ ପିନ୍ଧେ କିନି, ତ ସେ କଟନ୍ ଶାଢ଼ୀ ଟିକେ ମତେ ଖାସ୍ ଭଲ୍ ନାଇଁ ଲାଗେ। ଦେଖ, କୁଞ୍ଚ ମାରିଥିବ କିନି, ତ ଫେର୍ ଥରେ ଯଦି ସେ ଶାଢ଼ୀକେ ଯଦି ଖୁଲି କରି ଫେର୍ ଥରେ କୁଞ୍ଚ ମାରବ ବେଲେ କିନି ତମର୍ କୁଞ୍ଚ ଭଲ୍ କରି ନାଇଁ ବସେ, ଲୁଚକୁଚ୍ ଲୁଚକୁଚ୍ ଲାଗ୍ସି। ହେଥିର୍ ଲାଗି ମତେ କଟନ୍ ଶାଢ଼ୀ ଭଲ୍ ନାଇଁ ଲାଗେ। ଆର୍ ବର୍ଡର ବାଲା ଶାଢ଼ୀ, ହେଭି ଶାଢ଼ୀ ମୁଇଁ ଡେଲି ୟୁଜ୍ରେ ପିନ୍ଧି ପାରେ ନାଇଁ। ତ ସେଥିର୍ ଲାଗି ମୁଇଁ ବହୁତ ହି ସିମ୍ପଲ୍ ସିମ୍ପଲ୍ ଶାଢ଼ୀ ପିନ୍ଧସି। ଦେଖବ ବି, ସିଫନ୍ ଶାଢ଼ୀ ଏକା ପିନ୍ଧସି 200 ଟଙ୍କିଆ ବାଲା, ସେନୁ ଅଧିକା ତକ୍ ମୁଇଁ କେବେ ସୋଚେଁ ବି ନାଇଁ। ନାଇଁହେଲେ ଡ୍ରେସ୍ ପିନ୍ଧସି, ଡ୍ରେସ୍ ଭିତରେ ବି ମୋର୍ ବହୁତ ହି ସିମ୍ପଲ୍ ଥିସି, ମାନେ ପୁରା ସିମ୍ପଲ୍ ସିମ୍ପଲ୍ଟା ଏକା ପିନ୍ଧସି। ତ ଇ ଶାଢ଼ୀ ମନକେ କିନି ଅଲଗ୍ ସେ ରଖି ଦଉଛେଁ, ଯେନ୍ଟା କି ମୁଇଁ ସିଲାବାରେ କାମ୍ ଆନମି। ଆରୁ ଆପଣମାନେ କହେବେ ଯେ ଆପଣମାନେ ଟେଲର୍ ମେସିନ୍ ଶିଖିଛନ୍ କେଁ ଯେ, ଟେଲର୍ ମେସିନ୍ ଯଦି ଶିଖିଛନ୍ ବୋଇଲେ ମତେ ବି ଘାଏ ଘାଏ ବତେଇ ଦେବେ। ଲିଙ୍କ୍ ହେଲେ ଦେଇଦେବ ବୋ ଭାଇ, ଆର୍ କାଁ କର୍ମା କହ, ଦେଖି ଦେଖି ତ ଶିଖବାର୍ ଲାଗି ପଡ଼ବା ଏଖା। ଫେର୍ ବି କହିଦଉଛେଁ, ନାଇଁ ଦେଖଲେ ବି। ତ ପିଆରା ପିଆରା କମେଣ୍ଟ ମାନେ ସମସ୍ତେ କହିଛନ୍, ମୁଇଁ କମେଣ୍ଟର ରିପ୍ଲାଏ କରି ନାଇଁ ପାରୁଛେଁ, କାଏଁଥିର୍ ଲାଗି ମତେ ଦେହ ବହୁତ ହି ଖରାପ ଅଛେ, ଭଲ୍ ନାଇଁ ଲାଗବାର୍। ମୋର୍ ଆବାଜରୁ ବି ଜାନି ପାରୁଥିବ ଯେ ମୁଇଁ ବିଚାରି ଗୁଲଗୁଲା, ମତେ ଜର୍ ମୁଡ଼୍ ଆନୁଛେ ଆର୍ ଭଲ୍ ନାଇଁ ଲାଗବାର୍ ବୋଲିକରି। ତ ଇନ ଆୟୁ ଆସିକରି ତାର୍ ବାପାର୍ ପ୍ୟାଣ୍ଟକେ ପିନ୍ଧବାର୍ ଲାଗି ଚେଷ୍ଟା କରିଛେ। ଆଗେ କିନି ଦେବକେ ଆର୍ ମତେ କିନି ସେମ୍ ସାଇଜର ସେମ୍ ଡ୍ରେସ୍ ହଉଥିଲା। ମୁଇଁ ତାକର୍ ଡ୍ରେସ୍ ପିନ୍ଧିକରି କେତେ ଥର ଭିଡ଼ିଓ ବି ବନେଇଛେଁ, କେତେ ଥର ରିଲ୍ସ ବି ବନେଇଛେଁ। ତାକର୍ ମୋର୍ ସାଇଜର ହିଁ ପ୍ୟାଣ୍ଟ ଘିନି ଦେସି ତାକର୍ ଲାଗି, ଆରୁ ଘିନି ଦଉଥିଲି ବୋ, ଏବେ ନାଇଁ ଘିନି ଦେବାର୍ ନା। ତ ସେମାନେ କେନ୍ତା କରି ଦେହ ପେନ୍ ନାଇଁ ହଉଛନ୍, ଆଉ ମୁଇଁ କେନ୍ତା ଦେହ ପେନ୍ ହେଇଯାଉଛେଁ, କାଣା କହେମି ସେ କଥାକେ। ତାପରେ ଇଟା ମୁଇଁ ପଟି ଗୁଟେ ହିଟଉଥିଲି ଶାଢ଼ୀରଟା। ଶାଢ଼ୀ ଅଲଗା କେନ୍ କାମରେ ଆନମା, ଆରୁ ଉପରେ ନାଇଁ ହେଲେ ପିଟବାର୍ ଲାଗି କାମରେ ଆନମା। ତ ହେନ୍ତା ଯେତେ ବି ଏନ୍ତା ଶାଢ଼ୀ ମାନେ ଥିଲା କିନି, ସବୁ ଶାଢ଼ୀକେ ତ ମୁଇଁ ଉପରେ ହିଁ ପିଟି ଦେଇଛେଁ, ଜାନିଛ କିନି। ଆର୍ କଟନ୍ ଶାଢ଼ୀ ମାନକେ ଏଟା ରଖିଛେଁ, ଯେନ୍ ଦିନ ବି ଆନମି ବ୍ଲାଉଜ୍ ସିଲାମି ବୋଲିକରି। ତାପରେ ଇଟା ପଟି ଗୁଟେ ବନାମି ବୋଲିକରି କିନି, ଇଟା ଯେନ୍ ଶାଢ଼ୀର ଯେନ୍ ବର୍ଡର ନାଇଁ କେଁ, ଏଟାକେ ହିଟଉଥିଲି। ତ ହେନ୍ତା ଥିଲା କିଛି କଥା। ଆରୁ ମତେ କିନି ଅଣ୍ଟା ଟିକେ ଦରଦ୍ ହଉଛେ, ଭଲ୍ ନାଇଁ ଲାଗବାର୍। ଯେତେବେଲେ କିନି ଗୁଟେ ଜିନିଷଟେ ଆପଣମାନେ ନିଜର୍ ଉପରେ କେବେ ଦେଖିଛନ୍ କି ନିଜର୍ ଭିତରେ ନାଇଁ ଦେଖବାର୍ ଯେ ମୁଇଁ କହି ନାଇଁ ପାରେ, ଲେକିନ୍ ଯେତେବେଲେ କିନି କେବେ ତମର୍ ନିଜର୍ ଲୋକଟେ ତମକେ ଘାଏ ଲାଗି ବି ପଚରି ଦେବା ଯେ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ନାଇଁ, ଖାଏଲ ନା କି ନାଇଁ, କି ନାଇଁ, ଆଏଜ୍ ତମେ ଦିନଟେ ରେଷ୍ଟ କର, ତମେ ଦେଖବ ଯେ କିନି ମାନେ କେନ୍ ଗୁଟେ ପ୍ୟାର୍ ସେ ଟିକେ କଥା ହେଇଦେବାନି, ତମର୍ 50% ଦରଦ୍ କିନି, ଦୁଖା କିନି ଅଟୋମେଟିକ୍ ହି କମ୍ ହେଇଯାଏସି, ଜାନିଛ। ଲେକିନ୍ ଯେତେବେଲେ କିନି ତମକେ କେନ୍ ଗୁଟେ ଇଗ୍ନୋର କରବା କି ତମର୍ ଯେ ବି ଅତି ନିଜର୍ ଲୋକଟେ ଇଗ୍ନୋର କରବା, ତମକେ ନାଇଁ ପଚରାବା ଭଲ୍ ଲାଗୁଛେ କି ନାଇଁ ଲାଗୁଛେ କି କାଣା କିଛି ବି, ତମର୍ ଯେନ୍ ଦୁଖା ଥିସି କିନି 100%ରୁ 200% ବଢ଼ି ଯାଏସି ଏନ୍ତା। ମତେ ତ ହେନ୍ତା ଲାଗ୍ସି ବଲ ତ, ଆପଣମାନଙ୍କୁ ଲାଗ୍ସି କି ନାଇଁ ଯେ କିଏ ଗୁଟେ ପଚରି ଦେଲେ କିନି ମତେ ଲାଗ୍ସି ଯେ କିନି ମୋର୍ ଦୁଖା ଏଖାବା କମିଗଲା ଲାଗ୍ସି। ଲେକିନ୍ କାଁ କରବ, ଆମର୍ ତ କିସ୍ମତ୍ରେ ହେଟା ହିଁ ନାଇଁ ନା। ମାତର୍ କାଁ କର୍ମା କହ, କାର୍ ଉପରେ ନିନ୍ଦା ଦେମା କହ? ଆମର୍ କିସ୍ମତ୍କେ ନିନ୍ଦା ଦେମା କି ଆମର୍ ନିଜକେ ନିନ୍ଦା ଦେମା? ଆମେ କାହାକେ ନିନ୍ଦା ଦେମା? ଯେନ୍ମାନେ ସିନା ବିହା ବର୍ ବନ୍ଧିଥିସନ୍, ସେମାନେ କିସ୍ମତ୍କେ ନିନ୍ଦା ଦେଇପାରବେ, କାରଣ ସେମାନଙ୍କର୍ କିସ୍ମତ୍ରେ ଲେଖା ହେଇଥିସି। ଆମେ ତ ନିଜର୍ ହାତେ ହିଁ ଆମେ ନିଜେ ଇ କରିଛୁ ନି କେଁ? ତ ସେମାନଙ୍କର୍ ଯେନ୍ମାନେ କିନି ବିହା ହେଇକରି ଯାଏସନ୍, ସେମାନଙ୍କର୍ ଯୋଡ଼ି କିନି ଉପର୍ ବାଲା ବନେଇଥିସି, ଆର୍ ଆମର୍ଟା କିନି ସେ ମହିଷାସୁର୍ ବନେଇଥିବା ଆରୁ ନି କେଁ? ଭଗବାନ୍ ନି ବନେଇଥିବା ବୋ, କେନ୍ ରାକ୍ଷାସ୍ଟେ ବନେଇଥିବା। ମୋର୍ କହେବାର୍ ମତଲବ୍ ହେଟା ଏ, ଯେନ୍ମାନେ ବି ଆମର୍ ବାଗି ଲଭ୍ ମ୍ୟାରେଜ୍ କରସନ୍ ସେମାନଙ୍କର୍। ତ କାଣା କହେମା ଆରୁ? ତ ଇନ ତାପରେ ସବୁ କପଡ଼ା ଲତା ମୁଇଁ ଜୁନା ପୁର୍ନା ଫଟା ଟୁଟା ସବ୍ ଦେଖୁଥିନି, କେନ୍ ଜିନିଷ୍ କେ କାଣା ବନବା ଯେ ମୁଇଁ ସବୁ ରଖିଛେଁ, ଜାନିଛ କିନି। ମତେ କିନି କେନ୍ ଯଦି କହେବା ତୋର୍ ଘରେ କେତେ ଫଟା ଟୁଟା ଅଛେ ବେଲେ ମୁଇଁ କହେମି ଦୁଇ ବେଗ୍। ବହୁତ୍ଟେ ଫିକି ଦେସି ବୋ ଏବେ, ଛୁଆମାନଙ୍କର୍ଟା କାଣାକେ ରଖି ରଖି ବୁଲୁଥିବା। ମୁଚଲା ଭିତରେ ବି ଆଘ ରଖିଥିନି, ଏବେ ମୁଚଲା ଭିତରେ ବି ନାଇଁ ରଖବାର୍ ନା। ଇଟା କିନି ମୋର୍ ସେ ଟାଇମ୍ର ଡ୍ରେସ୍, ଆରୁ ମୁଇଁ ଯେତେବେଲେ ଦେଖଲି, ଇଟା ବହୁତ ହି ଭଲ୍ ଅଛି ଜାନିଛ। ଇଟା ମୁଇଁ 1100 ଟଙ୍କା ଦେଇକରି ଘିନିଥିନି, 1000 କି 1100 ଦେଇଥିନି ବଲ ତ। ଆର୍ ସେତେବେଲେ ଇ ଡ୍ରେସ୍ଟେ ଯେତେବେଲେ ମୁଇଁ ପିନ୍ଧୁଥିଲି, କେତେ ସୁନ୍ଦର୍ ଲାଗୁଥିଲା ମତେ। ଏବେ ବି ଭଲ୍ ଅଛି, ପିନ୍ଧବାର୍ କ୍ୱାଲିଟିରେ ଅଛି, ହେନ୍ତା ନାଇଁ ସେ ଚିରି ହେଇଛେ କି ଜୁନା ହେଇଛେ, ତାର୍ ସାଇନିଂରୁ ହିଁ ଜାନି ପାରୁଥିବ ଯେ କେନ୍ତା ଲାଗୁଛେ ବୋଲିକରି। ତ ମୁଇଁ କିନି ଘାଏ କଣ୍ଟି ହେଇଥିନି, ଟିକେ ଖୁସ୍ ଲାଗ୍ସି ବୋ ସେ ଡ୍ରେସ୍ ମନକେ ଦେଖଲେ ଯେ ସେ ଟାଇମ୍ର ସେ ଡ୍ରେସ୍ ମାନଙ୍କର ସାଙ୍ଗେ ବି କିଛି ୟାଦ୍ ରହିଥିସି ତମର୍, ଜାନିଛ, କିଛି ନା କିଛି ତମର୍ ସ୍ମୃତି ଥିସି। ତମର୍ ଯେତେ ଶାଢ଼ୀ ଅଛେ, ତମର୍ ଯେତେ ଡ୍ରେସ୍ ଅଛେ କିନି, ସେ ଟାଇମ୍କେ ଏଛେନ୍ ଆମେ ଭିଡ଼ିଓ ବନଉଛୁଁ ବୋଲି, ନାହେଲେ ଫଟୋକେ ଦେଖଲେ କିନି ସେ ଟାଇମ୍କେ ପଲେଇ ଯିବ ଯେ ସେ ଟାଇମ୍ରେ ଏନ୍ତା ହେଇଥିନୁ, ହେନ୍ତା ହେଇଥିନୁ। ଇଟା କିନି ମତେ ଦେବ୍ କିନି କଲ୍ କଲ୍ କନି ଯେ ତାକର୍ ପଇସାରେ ଇଟା ଗୁଟେ ଡ୍ରେସ୍ ଘିନି ଦେଇଥିଲେ, ସେ ଡ୍ରେସ୍ ବି ସମ୍ଭାଲି କରି ରଖିଛେଁ ମୁଇଁ। ତାକର୍ ଘିନି ଦେଲା ଡ୍ରେସ୍ ଗୁଟେ, ଶାଢ଼ୀ ଦୁଇଟା ଏବେ ବି ମୋର୍ ପାଖେ ଅଛେ। ସବୁ ଜିନିଷ୍ ମୁଇଁ ସମ୍ଭାଲି କରି ରଖବାର୍ ଲାଗି ଚେଷ୍ଟା କରସି। ସବୁ ତ ସମ୍ଭାଲି କରି ନାଇଁ ରଖି ହୁଏ, ଲେକିନ୍ ଶାଢ଼ୀ ସବୁଦିନ୍କେ ସାୟଦ୍ ଥିବା, ଆରୁ ମୁଇଁ ନାଇଁ ପିନ୍ଧଲେ ବି ସେ ଶାଢ଼ୀ ମାନେ ଅଛେ। ନାଇଁ, ଗୁଟେ ଶାଢ଼ୀ ମୁଇଁ ରଖିଛେଁ, ଗୁଟେ ଶାଢ଼ୀ ଆମ ସାନ୍ଲି ମାକେ ଦେଇଦେନି, ଇଟା ପିନ୍ଧିଦେବୁ ଗୋ, ହେନ୍ତା ବି ତ ନାଇଁ ପିନ୍ଧବାର୍, ଘରେ ରହି ରହି କାଏଁ ଥିବା ବୋଲିକରି। ଗୁଟେ ଶାଢ଼ୀ ବାକି ଅଛେ ମୋର୍ ପାଖେ ଏବେ ବି। ତ ହେଇଟା ମୋର୍ ଜୀବନ କାଲ୍ ଭିତରେ ଖାଲି ବସ୍ ହେତ୍କି ହିଁ ଘିନି ଦେଇଛନ୍, ବାକି ତ ମୁଇଁ ନିଜେ ହିଁ ଛଞ୍ଚି ଛଞ୍ଚି କରି ଘିନିଛେଁ। ତାପରେ ଇନ ବନ୍ଧେ ବୁନ୍ଧା ଦେଲି, ଆରୁ ଫେର୍ ସାଇଡ୍ ସାଇଡ୍ କରି ରଖିଦେଇଥିସି। ଇଆଡ଼େ ମୋର୍ ଛୁଆମାନେ ମୋବାଇଲ୍ ଦେଖୁଥିଲେ, ଲୁଡୁ ଖେଲୁଥିଲେ ବାଗି ଲାଗ୍ସି। ତାପରେ ସେତ୍କି ଟାଇମ୍ ଭିତରେ କିନି ଇଟା ଅଂଶିକା କହେଲା ମୁଇଁ ଭାତ୍ ଖାଏମି ବୋଲିକରି, ତ ଆଲୁ ଭଜା ଆର୍ ଭାତ୍ କରି ତାହାକେ ଦେଇ ଦଉଛେଁ। ଇଟା ଆୟୁ ଆର୍ ଅଂଶିକା ଦୁଇ ଜଣ ଖାଏବେ, ବେଶୀ ବେଶୀ ନାଇଁ ଖାନ୍ ବଲ ତ। ଇନ ତାପରେ ପଚରାନି ଶାଗ୍ ଖାଏବ କେରେ ବୋଲି, ତ ଶାଗ୍ ନାଇଁ ଖାଉଁ ବେଲେ, ତ ଆଲୁ ଭଜା ଖାଲି ଦେଲି। ଆରୁ ଇଟା ତାପରେ ଦୁଇଟାକେ ଭାତ୍ ଦେଇଦେଲି, ମାନେ ପଖାଲ୍ ଦେଇଦେନି। ତାପରେ ମୁଇଁ ଡ୍ରେସ୍ ଟିକେ ସିଲେଇ ବସନି, ମାନେ ସାୟା ଗୁଟେ ଥିଲା ଫଟାଟା, ତ ଧାଡ଼ି ସିଧା କରବାର୍ ଲାଗି କିନି ଫଟା ଟୁଟା ଜିନିଷ୍ ମାନେ ସିଲାବାର୍ ବହୁତ ଜରୁରୀ ଅଛେ। ଆର୍ ଦେଖ, କେନ୍ ଟେଲର୍ ମାଷ୍ଟର୍ ନିକେ ତ ନାଇଁ ଯିବାର୍, ମୁଇଁ ତ ନିଜର୍ ନିଜର୍ ହିଁ ସିଲାବାର୍ ଶିଖୁଛେଁ। ତ ଆଗରୁ ମୁଇଁ ଶିଖି ନାଇଁ ଥିଲି, ତ ଶିଖିଥିଲି ଆକ୍ଚୁଆଲି ବେଲେ 4-5 ଦିନ ଶିଖି ଯାଇଥିଲି। ତ ସେ କଥାଟା ମତେ ସୋର୍ ବି ନାଇଁ ନା ଯେ କେନ୍ତା ସିଲାସନ୍, କାଣା କେନ୍ତା କରସନ୍। ମୁଇଁ ସବୁ ଜିନିଷଟା କିନି ସୁଜା ଲଗାବାରୁ ନେଇ କରି ବୁବିନରେ ସୂତା ଭରବାର୍ ତକ୍ କିନି ମୁଇଁ ସବୁ ଜିନିଷଟା ମୋବାଇଲରେ ଦେଖି ଦେଖି ହିଁ ଶିଖୁଛେଁ। ତ ବସ୍ ସେଇଟା କଥା ଏ। ବାକି ମତେ ଆଜ୍ ଭଲ୍ ନାଇଁ ଲାଗୁଛେ ବେଲକେ କିନି ମୋର୍ କଥାବାର୍ତ୍ତା ବି ଭଲ୍ ନାଇଁ ବାହାରିବାର୍, ମତେ ଇଚ୍ଛା ହିଁ ନାଇଁ ଲାଗବାର୍ ଭିଡ଼ିଓ ଏଡ଼ିଟ୍ କରବାର୍ ଲାଗି। ହେଥିର୍ ଲାଗି ମୁଇଁ ଦୁଇଟା ଲେଖା ହିଁ ଭିଡ଼ିଓ ଦଉଥିଲି, ଏବେ ଗୁଟେ ଲେଖା ଭିଡ଼ିଓ ଦଉଛେଁ। ମାନେ ତମକେ ଯଦି ଇଚ୍ଛା ନାଇଁ ଲାଗୁଥିବା ତ ତମେ କେନ୍ତା କରି ହେଲେ କାଏଁ ଜିନିଷଟେ କରବ ନି କେଁ? ମତେ ବି ଦେହ ଭଲ୍ ନାଇଁ ନା, ଆରୁ କାଣା କହେମି, ବହୁତ ସାରା ଜିନିଷ୍ ଥିସି ୟାର୍, ବହୁତ ସାରା ଜିନିଷ୍ ମତେ ସେୟାର କରବାର୍ ଥିସି ଭିଡ଼ିଓରେ, ଲେକିନ୍ ମୁଇଁ ସେୟାର କରି ନାଇଁ ପାରେ। ଆମର୍ ଭଲ୍ ମନ୍ଦ, ଦୁଃଖ ସୁଖ ସବୁ ସେୟାର କରିଦେସି, ଲେକିନ୍ କିଛିଟା ଜିନିଷ୍ ଥିସି ଯେ କିନି ସେ ଜିନିଷ୍ ମନକେ ନାଇଁ ସେୟାର କରବାଟା ଭିଡ଼ିଓରେ ଭଲ୍ ଲାଗ୍ସି, ଆରୁ ମୁଇଁ ନାଇଁ କହେବାର୍ ଲାଗି ଚାହେଁ ବି ନାଇଁ ବୋ। ଆରୁ ସବୁ ଜିନିଷ୍ ସେୟାର ଯଦି କରବ ବେଲେ କିନି ନିଜର୍ ହିଁ ଉପରେ ଆଙ୍ଗୁଠି ଉଠ୍ସି, ଆର୍ ଲୋକମାନେ ତମକେ ହିଁ ଖରାପ୍ କହେବେ। ତ ହେଥିର୍ ଲାଗି କିନି ମୁଇଁ ବହୁତ୍ ଜିନିଷ୍ ନାଇଁ କହେଁ। ଆଘ ସବୁ ଜିନିଷ୍ କହି ଦଉଥିନି ବେଲକେ କିନି ମତେ ସଭେ କହେବେ ଯେ କିନି, କିଛି ଲୋକ୍ କହେବେ ଯେ କିନି ନାଇଁ କହେବ ଦିଦି, ସବୁ ଜିନିଷ୍ ଭଲ୍ ନାଇଁସେ ବୋଲିକରି। ଯେନ୍ ମାନେ ଭଲ୍ ସୋଚ୍ ରଖବାର୍ ଲୋକ୍ ଭଲ୍ ହିଁ କହେବେ। ତ କିଛି ଲୋକ୍ ଠିକ୍ ହେଲା, ଖାଇସୁ, ଭଲ୍ ହେସି। ମୁଇଁ ଇଟା ନାଇଁ କହେବାର୍ ଯେ ଦେ ବାହାର୍ ମୋର୍ ଭିତରେ ଝଗଡ଼ା ହେଇଛେ, ଝଗଡ଼ା ନାଇଁ ହେବାର୍, ଝଗଡ଼ାର ଟେନସନ୍ ନାଇଁ କି ପଇସା ପତରର ଟେନସନ୍ ନାଇଁ, ଆର୍ ବି କିଛି ଜିନିଷ୍ ଥିସି ଯେନ୍ଟା କି ଭଲ୍ ମନ୍ଦ, ଖରାପ୍ ଠିକ୍, ଇ ଜିନିଷ୍ ଭିତରେ କଥା କହୁଛେଁ। ତ ବସ୍ ସେଟା। ଆରୁ ତ କାଣା କହେମି, ଆରୁ ବସ୍ ହେତ୍କି ହିଁ କହେମି, ବେଶୀ କିଛି ନାଇଁ କହେ। ଯେତେ ଥର କିନି ରାବଣ ଜଲି କରି ମରସି, ଥର କିନି ଡୁବି କରି ମରବା। ଆଜ୍ ବି ଦେଖ, ଫେର୍ ରାବଣ ପୁଡ଼ି ହେବା ବୋଲିକରି ଭାବୁଥିନୁ। ବର୍ଷା ଯେନ୍ ଧରିଛେ କିନି ଝିପିର୍ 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 ଝିପିର୍, ମତେ ନାଇଁ ଲାଗ୍ବା ଯେ ଏଥି ରାବଣ ଜଲି କରି ମରବା ବୋଲିକରି। କାରଣ ସେ ରାବଣ ଭିତରେ ଯେନ୍ ବମ୍ ବି ଲଗେଇଥିବେ, ହେଟା ବି ଭିଜି ସାରିଥିବା ନା। ସକାଲୁ ହେଲା ଏକା ଚାଲିଛେ ଇଟା, ଆମର୍ ଦୁଆର୍ ବି ଟିକେ ଇଟା ହେଇଛେ। ମାନେ ରୋଝ ରୋଝ ନି ମାରବା, ଝିପିର୍ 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 ଧରିଛେ ଇଟା। ଆଉ ଅଂଶିକା ବାସି ଖାଇଲେ ନା, ମୁଇଁ ବି ବାସି ତୁରା ପାଇ ଖାଇସି। ତାପରେ ଟିକେ ଶୁଇମି। ଆଜ୍ କେନ୍ତା ହେଲା ଯେ ରାତି 2:30 ବଜାରୁ ମୋର୍ ନିଦ୍ ଫାଟିଗଲା, ମତେ ଝୁମରା ନାଇଁ ଲାଗ୍ଲା। ତ ଚାଲ ଫିର୍ ରହେସି।